ହାଇ ସାଙ୍ଗମାନେ, ଆମେ କାଲକା କାର୍ ଗାଡ଼ି ଘିନିଛୁଁ। ଆମେ ଏଛା ପୂଜା କରିଛୁ ଦୁର୍ଗା ମନ୍ଦିର୍‌କେ। ଏହାନି ଦେଖମା ଚାଲ ପୂଜା କରମୁ। ଏଟା ଦେଖ ଆମର୍ କାର୍। ମଙ୍ଗଳାକାଳୀ ଭଦ୍ରକାଳୀ କପାଳିନୀ ଦୁର୍ଗା। ଏଟା ଦେଖ, ପୂଜା କରୁଛନ୍। ଏହାନି ଏଟା ପୂଜା କରୁଛୁଁ ଆମେ। ଏଟା ଦେଖ, ମୋର୍ ବାପା ଯାଉଛନ୍। ମୋର୍ ଭାଇ, ମୋର୍ ବାପା, ମୁଇଁ ଓ ସଭେ ଅଛୁଁ, ଏଟା ପୂଜା କରୁଛୁଁ। ଏହାନି ଦେଖ, ଲେମ୍ବୁ ଚେପାବେ। ଦେଖ, ପୂଜା କରୁଛନ୍। ଆମେ କାଲିୁ ସେ ଗାଡ଼ି ଆନଲୁ ନ, ପୂଜା କରି କରି ଯାଇକରି ଫେରି ଥରେ ଆଇଛୁଁ ଇଟା ସଭେ। ଏଟା ଦେଖ, ଗାଡ଼ି ଏ ଆମର୍। ଦେଖ, ପୂଜା କରୁଛନ୍। ପୂଜା କରି ସାରଲେ ମୁଇଁ ଆମର୍ ଗାଡ଼ିର୍ ଭାଉଁରେ ଦେଖାମି ଇଟା। ଇଟା ଦେଖ, ନୂଆ ଗାଡ଼ି ଏ। ହେଟା ଦେଖ, ଇହାନି ସିନ୍ଦୁର ମଖଉଛନ୍। ରଖ। ଓମ୍ କାଟି ନେଲି ଇହାନି। ଦେଖ, ମୋର୍ ବାପା, ମୋର୍ ଭାଇ କରି ଠିଆ ହେଇଛନ୍ ଫେରି। ମୋର୍ ଭାଇ ଦେଖ ଟୁକେଲକର୍ ମେନ୍ତା ହାତ୍‌କେ ଅଟା ଦେଇଥିସି ସେ ବୋଲେ ଲେମ୍ବୁ ଦେଖଉଛେ ହେଟା। ହେଟା ଦେଖ, ହାଇ ବୋଲେ।